ଯଦି ସେ ଆପଣମାନେ ପ୍ୟାନ୍ କାର୍ଡ଼ରେ ଆଧାର ଲିଙ୍କ୍ ଅଛେ କି ନି ବୋଲିକରି କେନ୍ତା କରି ଜାନବେ, ତ ସେଥିର୍ଲାଗି ଆଜି ମୁଇଁ ଭିଡ଼ିଓ ବନେଇଛେଁ ଯେ ଇ ଭିଡ଼ିଓରେ ଜାନମା। ତ କେନ୍ତା କରି ଜାନମା? ତ ଫାର୍ଷ୍ଟ ଆପଣମାନକେ କ୍ରୋମ୍ ବ୍ରାଉଜର୍କେ ଓପନ୍ କରବେ, ଆର୍ ଇନ ଓପନ୍ କରି ସାରଲା ପରେ ଇନ ଲେଖବେ ଇନକମ୍ ଟ୍ୟାକ୍ସ। ଯେନ୍ତା ଇନକମ୍ ଟ୍ୟାକ୍ସ ଲେଖିକରି ସର୍ଚ୍ଚ କରବେ, ଇନ ଫାର୍ଷ୍ଟ ଅପସନ୍ ଆପଣମାନକେ କ୍ଲିକ୍ କରବେ। ଇନ ଫାର୍ଷ୍ଟ ଅପସନ୍ ଯେନ୍ଟା କି ଇନକମ୍ ଟ୍ୟାକ୍ସ ଡିପାର୍ଟମେଣ୍ଟ, ଇନ କ୍ଲିକ୍ କଲେ ତାପରେ ଟିକେ ତଲକେ ସ୍କ୍ରୋଲ୍ କରବେ, ଏନ୍ତା ଟିକେ ସ୍କ୍ରୋଲ୍ କରବେ। ଇନ ଗୁଟେ ଅପସନ୍ ବୋଲି ଅଛେ, ଇ ଅପସନ୍ରେ ଆପଣକେ କ୍ଲିକ୍ କରବା ପଡ଼ବା, ଲିଙ୍କ୍ ଆଧାର ଷ୍ଟାଟସ୍। ତ ଇନ କ୍ଲିକ୍ କରବେ। ତାରପରେ କ୍ଲିକ୍ କଲା ବେଲକେ ଇ ଅପସନ୍ଟା ଆସବା। ତ ଇନ ଆପଣକେ ପ୍ୟାନ୍ ନମ୍ବର ଡାଲବାର ପଡ଼ବା, ଇନ ଆପଣକେ ଆଧାର ନମ୍ବର ମାନେ ଡାଲବାର ପଡ଼ବା। ତ ଚାଲ, ମୁଇଁ ଡାଲି କରି ଦେଖେଇ ଦଉଛେଁ। ପ୍ୟାନ୍ କାର୍ଡ଼ ନମ୍ବର, ଆଧାର କାର୍ଡ଼ ନମ୍ବର ଏଣ୍ଟର କରି ସାରଲା ପରେ ଇନ ଗୁଟେ ଅପସନ୍ ଅଛେ ଭ୍ୟୁ ଲିଙ୍କ୍ ଆଧାର ଷ୍ଟାଟସ୍, ଇନ ଆପଣକେ କ୍ଲିକ୍ କରବାର ପଡ଼ବା। ତ ଚାଲ, ମୁଇଁ କ୍ଲିକ୍ କରି କରି ଚେକ୍ କରି ଦଉଛେଁ। ତ ଯେତେବେଲେ କ୍ଲିକ୍ କରବେ, ସେ ସମୟରେ ଏନ୍ତି ଆସବା। ଯଦି ସେ ଆଧାର କାର୍ଡ଼ ପ୍ୟାନ୍ ସାଙ୍ଗକେ ଲିଙ୍କ୍ ଅଛେ ବେଲେ ଇ ଭଲିଆ ଇଣ୍ଟରଫେସ୍ଟା ଆପଣକେ ଦିଶବା। Already linkage to giving Aadhaar, ଇ ଭଲିଆ ଆପଣକେ ପପ୍ ଆସବା। ତ ଯଦି ସେ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ। ମୋର୍ ଭିଡ଼ିଓକେ ଦେଖିଥିବାରୁ ଧନ୍ୟବାଦ।